କେତେ ଭିତରେ ହେଟା ବାହାରୁଥିବା? ଇଟା ହଉଛେ ପଦମ ଫୁଲର ନାଡ଼ା, ମାନେ ସେ ତଲେ ଯେନ୍ ବାହାରସି ଇଟା। ଇଟାକେ କନ୍ଦା କହେସନ୍। ଦେଖ କେନ୍ତା ବାହାରୁଛେ ଇଟା। ତତେ ବି ଉଠାମି କେ। ଏନ୍ତା କନ୍ଦା ବାହାରବା। ଏନ୍ତା କନ୍ଦା, ଏଇ କନ୍ଦା ଦିଶୁଛେ କେ? ସେ ବଡ଼ କନ୍ଦା ଦେଖ। ଏନ୍ତା କନ୍ଦା ମାନେ ବାହାରବା ଏଇଟା। ମ୍ୟାଟ୍ ଗୁଡୁକୁଡ଼ା ଲାଗ୍ସି ନା ବୁଝି। ସେ ପନ୍ଧର ଥିନ୍ ଯେନ୍ ନି କେଁ, ସାଡ଼େ ଘିଚି ଦେଲେ ବାହାରି ଆସି ନା? କଥା କହୁଛି, ଏଟା କେତେ ଭିତରେ ପାନି ଭିତରେ କନା। ଏଟା ଟିକେ ଜଲଦି ଟିକେ ବାହାରସି ବାକି। ହଁ, କୁଡ଼ି ଆନଲେ କେଁ? ଏଇଟା ଯେ କୁଡ଼ା ଗୁଦି ପଡ଼ସି। ହେତେ ବି କୁଡ଼ା ନାଇଁ ପଡ଼ବାର୍ ତ। କୁଡ଼ିଆ ଦେଖବୁ, କୁଡ଼ା ନି ପଡ଼ବା ବୋଲସି। ହଁ, ଯଦି ଜଣେ ଫ୍ରି ଅଛେ ବେଲେ ମସ୍ତ କୁଡ଼ି ପାରବା। ହଁ, ହେଲା ଯେ ହେତେ ଖନ। କୁଡ଼ି ତ ହେତ୍କି ମ୍ୟାଟ୍ ଦେଖବୁ ତାପରେ। ହଁ, ଆରେ ଥୋଡ଼ି ସୋଜି ସୋଜି ଇଟା ମାନକୁ ବି ବାହାରବା କାଁ, ଇଟା ମାନକୁ। ହେଟା ବାହାରବା। ଇଟା। ଇଟା ମାନକୁ। ଇଟା। ତ ହେଟା ହାଡ଼କେ ଯିବା କାଁ? ଇଥିନ୍ କନ୍ଦା ବାହାରବା, ଇଟା ଦେଖା ଦେଖ। ଇଟା ସବୁ କୁଡ଼ା ପଡ଼ବା, ଇଟା ଏରିଆ, ଏରିଆ। ଇ ଖାଲେ ପୁରା ଏତ୍କି ଦୂର ଯାବା, କୁଡ଼ା ପଡ଼ୁ, ଇଟା ପୁରା। ଦେଇ ତ, ହେତେ ନି କୁଡ଼ା ପଡ଼ବା ବସୁଛି। କମ୍ ଟେ। ଖାଲେ ସବୁ କୁଡ଼ିଛନ୍ ଦେଖ ତ, କେନ୍ତା କୁଡ଼ିଛନ୍ ସବୁ ଦେଖ ଏଟା। ଏ ସବୁ ଏ ଖାଲି ଏଟା। ପାନି କନ୍ଦାକେ ଧୁଇ ଦେମା, କନ୍ଦାରେ କାଦୋ ବି ଲାଗିଥିବା, ତ ଏଟାକେ ଭଲସେ ଧୁଇ ଦେଲା ପରେ ଆମେ କାଟିଦେମା ସବୁ ଯେତେ କନ୍ଦା ଥିବା। କନ୍ଦାକେ କାଟି ସାରଲା ପରେ ଧୁଇ ଦେମା। ଧୁଇ ଦେଇକରି କୁକର୍‌ରେ ଗୁଟେ ଗ୍ଲାସ୍ ପାଏନ୍ ଦେଇଦେମା। ପାଏନ୍ ଦେଇକରି ଯେନ୍ ଆମେ ଧୁଇଥିଲା କନ୍ଦାକେ ଦେଇଦେମା। ସବୁ କନ୍ଦା ଦେଇ ସାରଲା ପରେ ଏଥିରେ ନୁନ୍ ଦେଇଦେମା। ନୁନ୍ ଇନ ଦେଲେ କାଣା ହେସି କି ଯେନ୍ ଆମର୍ କନ୍ଦାରେ ଯଦି କାଦୋ କୁଦା ରହିଯାଇଥିବା ବେଲେ ସେଟା ବି ପଲେଇ ଯିବା। ପ୍ରେସର୍ କୁକର୍‌କେ ଢାପି କରି ଛାଡ଼ିଦେମା ଗୁଟେ ସିଟି ମାରବାର୍ ତକ୍। ଇନ ଗୁଟେ ସିଟି ମାରବା କି ଇଟାକେ ଛାଡ଼ିଦେମା ଥଣ୍ଡା ହେବାର୍ ଲାଗି। ଏବେ ଇନ ମସଲା ବନାମା। ମସଲା ବନାବାର୍ ଲାଗି ଲେସୁନ୍, ମିର୍ଚା, ଧନିଆ ଆଉ ଜିରା ନିଆ ହେଇଛେ। ଇଟାକେ ଏବେ ପେଷ୍ଟ କରିଦେମା। ଆମର୍ ମସଲା ଇନ ହେଇଗଲାନ। ଆମେ ଯେନ୍ କନ୍ଦାକେ ଯେନ୍ ଥଣ୍ଡା କରିଥିଲା, ଇଟାକେ କାଢ଼ି କରି ଥଣ୍ଡା ପାନି, ଫେର୍ ଥଣ୍ଡା ପାନି ତାକେ ପକେଇଦେମା। ଥଣ୍ଡା ପାନି ପକେଇଦେଲେ ଯେନ୍ ଟିକେ ଚିପଚିପା ଲାଗୁଥିବା, ଚିପଚିପା ନି ଲାଗେ। ଏଟାକେ ଧୁଇଦେମା ଭଲସେ, ଧୁଇ କରି କାଢ଼ିଦେମା। ମସଲାରେ ଦେଇଦେମା 1 ଚାମଚ ହଲ୍ଦି। ହଲ୍ଦି ଦେଇ ସାରଲା ପରେ ଗ୍ୟାସ୍ ଅନ୍ କର୍ମା। କଢ଼େଇ ଯେନ୍ତା ଗରମ ହେବା କି ଇଥିରେ ଦେଇଦେମା 4 ଚାମଚ ତେଲ୍। ତେଲ୍ ଦେଇ ସାରଲା ପରେ ତେଲ୍ ଗରମ ହେଲେ ଇଥିରେ ଦେମା ସୁର୍ଷ ଟିକେ। ସୁର୍ଷ ଆମର୍ ଇନ ଯେନ୍ତା ଫୁଟିଯିବା କି କନ୍ଦାକେ ଦେଇଦେମା ଇଥିରେ। ସବୁ କନ୍ଦାକେ ଦେଇଦେମା। କନ୍ଦା ଦେଇ ସାରଲା ପରେ ଇଟାକେ ଟିକେ ଭାଜିଦେମା। ଇଟା ଟିକେ ଯେନ୍ତା ଭାଜି ହେଇଯିବା କି ନୁନ୍ ଦେଇଦେମା ଟେଷ୍ଟ ହିସାବେ। ନୁନ୍ ଦେଇ ସାରଲା ପରେ ଏବେ ଦେଇଦେମା ମସଲା। ମସଲା ଦେଇକରି ଇଟାକେ ଭଲସେ ମିଶେଇଦେମା। ଆଉ ଇଟାକେ ଭାଜିଦେମା। ଭାଜି ସାରଲା ପରେ ଏବେ ଇଥିରେ ଦେଇଦେମା ଗରମ ମସଲା। ଗରମ ମସଲା ଦେଇକରି ଇଟାକେ ଭାଜିଦେମା, 2 ମିନିଟ୍ ଲାଗି ଛାଡ଼ିଦେମା। 2 ମିନିଟ୍ ପରେ ଇନୁ ଏଟା ଭାଜି ହେଇଗଲାନ ଦେଖୁନ୍। ଏଟାକେ ଭାତେ ବି ଖାଇ ପାରମା, ଆଉ ନାସ୍ତା କଲା ଟାଇମ୍ରେ ମୁଢ଼ିରେ ବି ଖାଇ ପାରମା। ଆଉ ଗୁଟେ ସିକ୍ରେଟ୍ କଥା ଶୁନ, ଏଟାକେ ଚାଖନା କଲେ ବି ଚଲବା। ତ ଭିଡ଼ିଓ ଯଦି ଭଲ୍ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଆଉ ପାଖେ ଯେନ୍ ବେଲ୍ ଆଇକନ୍ ଅଛେ, ହେଟାକେ ଦବେଇ ଦେବ। ଲାଇକ୍ କରବା ନି ଭୁଲବ, ସାଙ୍ଗମାନଙ୍କର ସାଙ୍ଗେ ସେୟାର କରିଦେବ। ଆଉ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରବ।